ତ hello friends, welcome to my new vlog. କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ। ଫାଇନାଲି ଭ୍ଲଗ୍‌ଟା ଦେଖମା। ଆଜି ହଉଛେ ଆମର ଗାଁ ପାଖେ ଯେନ୍ଟା କି ହଉଛେ ଗିରି ଗୋବର୍ଦ୍ଧନ ପୂଜା। ଚାଲ ଦେଖି ଯିମା। ଏଇ ଦେଖି ପାରୁଥିବେ, ମୁଇଁ ରେଡି ହେଇଗଲିନ ପୁରା। ଦେଖି ପାରୁଥିବେ, ଘରୁ ବାହାରୁଛେଁ। ଓହୋ, ମୋର୍ ଭାଇ ଏଇଟା। ଫାଇନାଲି ଏଛେନ୍ ଯିମୁ ଆମେ, ଏଟା ଘରୁ ବାହାରମୁ। ଦେଖିପାରୁଥିବେ, ଏଟା ହଉଛେ। ଚାଲ ଭିଡିଓ କଣ୍ଟିନ୍ୟୁ ଦେଖ, ବହୁତ ଭଲ ଲାଗବା। ଆଗକେ ଦେଖାମି ଏନ୍ତା ଭଲ ଭଲ ଭିଡିଓ। ଚାଲ ଷ୍ଟାର୍ଟ କରମା, ବାହାରୁଛେଁ ଏଛେନ୍ ଘରୁ। ତ ଫାଇନାଲ ଦେଖିପାରୁଥିବେ, ଏଟା ମୁଇଁ ଘରୁ ବାହାରୁଛେଁ ଏଟା। ଦେଖିପାରୁଥିବେ, ଏଟା ଗାଁ ଖୋଲିକି ବାହାରିଲି। କବାଟ ଦେଇଦେମା ଟିକେ ଏଟା। ଏ ବାବୁ, ନି ଯାଅ। ତ ଫାଇନାଲି ଏଛେନ୍ ଯାଉଛୁଁ ଆମେ ଏଟା ଯାତ୍ରା ଦେଖି। ଚାଲ ଯିମା ବୋଲେ, ଚାଲ ଯିବ କି ନି? ଯିମୁ, ଯିମୁ, ସୁମିତ ଘଟା ମାମା ଯିମୁ। ବରା ନୁ ରେ ଟିକେ। ଚାଲ। ଯାଅ। ତ ଫାଇନାଲି ଏଟା ଆମେ ଯିମା। ଦେଖିପାରୁଥିବେ, ବହୁତ ସନ୍ଧ୍ୟା ହେଇଗଲାଣି ଏଟା, ଅନ୍ଧାର ଅନ୍ଧାର ଲାଗୁଛି। ଦେଖିପାରୁଥିବେ ଆମର, ଚାଲ ଏଠି ବସ, ଚାଲ। ତ ଫାଇନାଲି ଏଛେନ୍ ଯିମା ଏଟା, ବସମା ଗାଡ଼ି ଥି। ଚାଲ। ତ ଫାଇନାଲି ବସମା। ଚାଲ। ତ ଫାଇନାଲ ଦେଖିପାରୁଥିବେ, ଏଟା ହଉଛେ, ସବୁ ପାଚି ଗଲାନ ଏଟା। ଜଙ୍ଗଲ ଭଳିଆ ଅଛି ପୁରା ଏଟା। ଚାଲ, ଭିଡିଓ କଣ୍ଟିନ୍ୟୁ ଦେଖ, ବହୁତ ଭଲ ଲାଗବା, ଆଗକେ ଦେଖାମା। ତ ଫାଇନାଲି ପହଞ୍ଚି ଦେଖିପାରୁଥିବେ, ଏଟା ଗହଲି ପୁରା ଏନ୍ତା ଅଛେ। ବହୁତ ଗହଲି ଅଛେ। ହ୍ୟାଲୋ ଫ୍ରେଣ୍ଡ, ଦେଖିପାରୁଥିବେ, ଏଟା ଆମେ ଯାଉଛୁଁ, ଚଢୁଛୁଁ ଉପରକେ। ଏ ବାବୁ, ହେଁ? ବହୁତ ଅନ୍ଧାର ଦିଶୁଛେ ରେ। ଯାଇଛୁ। ନାଇଁ ଦିଶବାର ବୋ। ମାର ଟିକେ, ଚହଲେ ଦେବି। ତ ଫାଇନାଲ ଦେଖିପାରୁଥିବେ, ଏଇଟା ଆମେ ବହୁତ ଗହଲି ହେଇଛି ପୁରା ଏଇଟା। କାଇଁ ଦେଖା ଯାଉଛୁ? ଦେଖିପାରୁଥିବେ। ବହୁତ ଗହଲି ହେଇଛି ଏଇଟା। ତ ବହୁତ ଗରମ ଗରମ ଲାଗୁଛି। ତ ଫାଇନାଲ ଦେଖିପାରୁଥିବେ, ଏଇଟା ଆମେ ଗରମ ଗରମ ପକୋଡ଼ି ଖାଉଛୁ ଏଇଟା।